ଜୁହାର, ଜୟ ମା ସମଲେଇ। ଆଏଜ୍ ସକାଲ ସକାଲ ତୁସ୍ରା ଯିବାର୍ କାଜେ ରେଡ଼ି। କାଏଁଥିର୍ କାଜେ ନା ମାମୁଁ ଘର୍ ବିହା ସାମାନ ଆନବାର୍ ଅଛେ, ହେଥିର୍ କାଜେ ଆମେ ତୁସ୍ରା ଯିମୁ। ମାମା ବିଡ଼ିଓ ଅଫିସ୍ ନେ ଥିଲା ବେଲେ ତାଙ୍କେ ନେଇକି ଯିବାକେ ପଡ଼ଲା ମତେ। ଏଟା ଦହିବରା ଟିକେ ଖାଇଦେମୁ ବଏଲେ ମାମା। ସେଥିର୍ କାଜେ ଦି ମାମୁଁ ମାନେ ଅଟକି କରି ଦହିବରା ଟିକେ ଟିକେ ଖାଇଦେନୁ। ଇ ଦାଦାର ଦହିବରାଟା ଭଲ୍ ଲାଗ୍ସି ବୋଲୁଥିଲେ। ହେଥିକେ ମୁଇଁ ତ କେବେ ତ ନାଇଁ ଖାଇଥିଲି, ହେଥିକେ ଆଜ୍ ପହେଲା କରି ଦହିବରା ଟିକେ ଖାଇନେନି। ପହଞ୍ଚି କରି ଆମର୍ କର୍ଲାମଡ଼ା ପେଟ୍ରୋଲ ଟାଙ୍କି ଥି ପେଟ୍ରୋଲ ଟିକେ ପକେଇଦେନୁ ଗାଡ଼ି ନେ। ଆର୍ ଫିର୍ ସେ ବାହାରି ଯିମୁ ଏବେ ତୁସ୍ରା ଲାଗି। ତାପରେ ପହଞ୍ଚି ଗନୁ ତୁସ୍ରାକେ। ଜଗନ୍ନାଥ ପ୍ଲାଇବୋର୍ଡ ଦୁକାନଟେ କିଣବାର୍ ଥିଲା ବୋଲେ ପ୍ଲାଇବୋର୍ଡ ମାନେ, ସୋଫା କାଜେ ସାମାନ ମାନେ କିଣି ପକାନୁ। ଆରୁ ତାପରେ ପଲେଇ ଯିମୁ ଏବେ ଚାଣ୍ଟିପଦର ରାସ୍ତା। ଚାଣ୍ଟିପଦର ରାସ୍ତାରେ ଭବସାଗର ଷ୍ଟିଲ୍ ଇଣ୍ଡଷ୍ଟ୍ରି ଅଛି ବୋଲେ ଇନେ ସବୁ ପ୍ରକାର ବିହା ସାମାନ ମିଲସି ବୋଲି କହେଲାକେ ଇନକେ ଆସ୍ଲୁ। Oh my God! Wow! ଇନେ କାଣା ଫ୍ରିଜ୍, କୁଲର, ଯେତେ ବି ଲେଡ଼ିସ୍ ବିହାର ଯେତେ ବି ସାମାନ ଇନେ ସବୁ ଭଲ୍ ଦାମରେ ମିଲସି ବୋଲାକେ ଆମେ ଆସ୍ନୁ। ଗୁଟେ ଫ୍ରିଜ୍, ଗୁଟେ କୁଲରଟେ, ଡାଇନିଂଟେ, ଡ୍ରେସିଂଟେ ନେବାର୍ ଥିଲା ବୋଲେ ଇଥାନକେ ପଲେଇ ଆସ୍ନୁ। ଭଲ୍ ବ୍ରାଣ୍ଡର ସାମାନ ମାନେ ଭଲ୍ ରେଟ୍ରେ ସବୁ ମିଲି ଯାଉଛେ। ଯାହାକେ ବି ଦରକାର ବୋଲେ ଭବସାଗର ସ୍ଥାନକେ ପଲେଇ ଆସ୍ବ। କାଏଁଯେ କି ଚାଣ୍ଟିପଦର ତୁସ୍ରାରୁ ଟିକେ ଜଷ୍ଟ ଆଗ୍କେ ଅଛେ। ଇନେ ଭଲ୍ ପଲଙ୍କରୁ ତମେ ଆରମ୍ଭ କର, ଭଲ୍ ଜିନିଷ୍, ସବୁ ଜିନିଷ୍ ମିଲୁଛେ ଇ ଜାଗା। ତାପରେ ପଲେଇନୁ ଭବସାଗର କଲେଜରେ, ମୋର୍ ମାମୁର୍ ପିଲା ଆଡମିସନ୍ କରବାର୍ ଥିଲା ବୋଇଲେ। ସବୁ କାମ୍ ସାରିକରି 3 ବାଜିଗଲା। 3 ବଜେକେ ଇଟା ଖାନା ଟିକେ ଖାଇକରି ସିଧା ଆମେ ପଲେଇ ଆଇମୁ ଘରକେ। ଗାଡ଼ି ବି ପହଞ୍ଚିଗଲା ଘରକେ ସବୁ ସାମାନ ଧରିକରି। ଏଟା ଆସିଗଲେ ଆମର୍ ଚିଣ୍ଟୁ ଭାଇ ମାନେ ଉତରାବାର୍ କାଜେ। ସାମାନ ଉତରାବାର୍ କାଜେ ଆମର୍ ଦୀପକ ଭାଇ, ସରୋଜ ଭାଇ କେନ୍ତା ଡୁଙ୍ଗି ଡୁଙ୍ଗି ଦେଖୁଛନ୍ ଦେଖୁନ୍।